ଓଡ଼ିଶାର ଭାତହାଣି ବଏଲେ ଆମେ ବୁଝସୁଁ ବରଗଡ଼ ଜିଲ୍ଲାକେ, ହେଲେ ଭାତହାଣିଟା ଇହାଦେ ବିଷହାଣି ହେବାର୍କେ ଯାଉଛେ, ଯାର୍ ମୁଖ୍ୟ କାରଣ ହେଉଛେ ଅଧିକା ଉଷୋ ଆଉ ସାର୍ ପକେଇକରି ଚାଷ୍ କରାଯାଉଛେ। ହେଲେ ଏନ୍ତା ବି କିଛି ଚାଷୀ ଅଛନ୍ ଯେନ୍ମାନେ କି କମ୍ ଉଷୋ କଷାରେ ବି ଚାଷ୍ କରବାର୍କେ ଚିନ୍ତା କରୁଛନ୍। ଆସୁନ୍ ସେନ୍ତା ଜଣେ ଜୁଆନ୍ ପାଠ୍ ଶାଠ୍ ପଢ଼ିଥିବା ଚାଷୀଟାକୁ ଭେଟ୍ମା। ଆଜି ଆସିଛୁ ଆମେ ବରଗଡ଼ନୁ 2-3 କିଲୋମିଟର ଥିବା ଛୁଆଗାଁଟେ। NH ପାଖେ ତାକର୍ ଜମି ଅଛେ, ପୁରା ପାଖେ ଲାଗିକରି। ଆସ ଦେଖମା କାଣା କାଣା କହୁଛନ୍ ଯେ ସେମାନେ। କେତେ ଦିନରୁ ଚାଷ୍ କରୁଛ? ଚାଷ୍ ତ ଆମର୍ ବାପ୍ ଅଜା ଅମଲରୁ ଆମେ ଚାଷ୍ କରୁଥିଲା ଆଉଛୁଁ। ଆର୍ ଇ ଫିଲ୍ଡରେ ବିଭିନ୍ନ ପ୍ରକାର ଚାଷ୍ କରୁଛୁଁ। ତାର୍ ଆଗରୁ ଇହାଦେ ଇଟା ଆଲୁ ଅଛେ, ତାର୍ ଆଗରୁ ଇଟା ଏଥିରେ କୁବି, ଫୁଲକୁବି ଥିଲା। ବୁଝିଲେ କି? ହଁ। ତ ବିଭିନ୍ନ ଜାଗାରେ ଆମେ ଏକ୍ସପୋଜର ଭିଜିଟ୍ରେ ବି ଚାଷ୍ର ଦେଖି ଯାଉଛୁଁ ସରକାରଙ୍କ ତରଫରୁ। କଟକ NRRA ଯାଇଛୁଁ, ଭୁବନେଶ୍ୱର ଯାଇଛୁଁ, ଆଉଟ୍ ଅଫ୍ ଷ୍ଟେଟ୍ ବି ଯାଇଛୁଁ, ଜଲଗାଁव ବି ଯାଇଛୁଁ, ମହାରାଷ୍ଟ୍ର ଦେଖିକିରି ଆଇଛୁଁ ଚାଷ୍ମାନେ। ଆଗରୁ ଯେନ୍ ଆମେ ଚାଷ୍ କରୁଥିଲୁ, ବହୁତ ପରିମାଣରେ ଆମେ ସାର୍ ଆର୍ ଔଷଧର ବ୍ୟବହାର କରୁଥିଲୁ, ସେଥିର୍ଲାଗି ପୋକ୍ ବି ବେଶୀ ଲାଗୁଥିଲେ, ଆଦାୟ ତ ହଉଥିଲା ହଉଥିଲା, ତାରପରେ ଦିହିକେ ଖରାପ କାରଣ ଆମର ଏଇ ଅଞ୍ଚଳରେ ବହୁତ କ୍ୟାନ୍ସର ରୋଗୀ ବି ବାହାରିଲେନ। ସେଥିର୍ଲାଗି ଆମର ଅଞ୍ଚଳରେ ଆମେ କ୍ୟାନ୍ସର ହସ୍ପିଟାଲର ବି ଡିମାଣ୍ଡ କରୁଛୁ। ସେଥିର୍ଲାଗି ଆମେ ପରିବର୍ତ୍ତନ କରୁଛୁ ଚାଷ୍କେ ଧୀରେ ଧୀରେ କରି ସବୁଆଡ଼େ ଶିଖିକିରି, ଆଉ ଟୋଟାଲ ଅର୍ଗାନିକରେ ଆମେ କେନ୍ତେ ଚାଷ୍ କରମୁ ସେ ହିସାବରେ ଚିନ୍ତା କରିକିରି ଇଟା ଅର୍ଗାନିକରେ ଆରମ୍ଭ କରିଛୁ। ହଁ। ଏ ଆଲୁର୍ ବଦଲା ଆଉ ଅଲଗା କାଁ କାଁ ଚାଷ୍ କରସ? ଆଲୁର୍ ବଦଲା ଇହାଦେ ଇଟା ପାଖେ ବିନ୍ ଅଛେ, ବିନ୍ସ ଅଛେ ଇଟା, ପେନସିଲ୍ ବିନ୍ସ, ତାପରେ ପାଖେ ମାଖନ୍ ଜଗା ହେଇଛେ, ହେଁ, କରଲା ବି ଅଛେ, ସବୁ ପ୍ରକାର ପନିପରିବା ଚାଷ୍ ହଉଛେ। ଆର୍ ସବୁ ଚାଷ୍କେ ଆମେ ଇହାଦେ ସବୁ ଚାଷୀ ମିଶିକିରି କେନ୍ତେ ଅର୍ଗାନିକ୍ ହିସାବରେ ଚାଷ୍ କରିକିରି ଔଷଧ କଷା ନାଇଁ ଲାଗ୍ବା ଆର୍ ଭଲ୍ ଆଦାୟ ହେବା, ସେଥିର୍ ଉପରେ ଆମେ ଚିନ୍ତା କରୁଛୁ। ହଁ। ଚାଷ୍ରେ କାଁ କାଣା ବ୍ୟବହାର କରସ? ଆଗରୁ ତ ବହୁତ ପରିମାଣରେ ସବୁ ପ୍ରକାରର ସାର୍ ଆର୍ ପେଷ୍ଟିସାଇଡ୍ ୟୁଜ୍ କରୁଥିଲୁ। ଇହାଦେ ଟୋଟାଲ୍ ବାୟୋ ଅର୍ଗାନିକ୍ ସବୁ ଜିନିଷ୍ମାନେ ଆମେ ବ୍ୟବହାର କରୁଛୁ। ଗୋମୂତ୍ରରୁ ନେଇକରି ସବୁ ପ୍ରକାରର ଆମର ପତର୍, 12-13 ପ୍ରକାରର ପତର୍ରେ ମିଶେଇକରି ପେଷ୍ଟିସାଇଡ୍ ବି ତିଆର୍ ହଉଛେ। ଯେନ୍ଟା ଲିମ୍ ପତର୍, କରଞ୍ଜ ପତର୍, ଅମରି ପତର୍, 12-13 ପ୍ରକାରର ପତର୍ରେ ଆମର ତିଆର୍ ହଉଛେ ଗୋମୂତ୍ରକେ ମିଶେଇକିରି। ହେଁ, ଇ ପ୍ରକାରର ଜିନିଷ୍ମାନେ ଆମେ ଇହାଦେ ଦିହିକେ ଯେନ୍ତା ଖରାପ ନାଇଁ କରବାର୍, ସେ ହିସାବରେ ଆମେ ଏଟା ଚାଷ୍ କରବାର୍ ଲାଗି ଯାଉଛୁଁ। ଆର୍ ଏଟା ତ ଭଲ୍ ହେଇଛେ, ପୋକ୍ କିରିକା ବି ନାଇଁ ଲାଗ୍ବାର୍, ବଢ଼ିଆ ହେଇଛେ ତାମାନେ। ଆଗକେ କାଣା ହେବା ଯେ, ଫାଇଦା କେନ୍ତା ହେବା, ସେଟା ଅମଲ୍ ହେଲା ପରେ ଜଣା ପଡ଼ବା। ହଁ, ଇ କେତେ ଦିନ ଲାଗ୍ସି ଆଲୁ ଚାଷ୍ ଏଟା ବାହାରବାର୍ ଲାଗି ଆଲୁ? ଆଲୁ ଚାଷ୍ ତ ଜଗାବାର୍ନୁ ଧରୁନ୍ ଜାନୁଆରୀ ଏଟା ଲଗା ହେଇଛେ, ଡିସେମ୍ବର 25 ଆଡ଼େ ଲଗା ହେଇଛେ, ମାର୍ଚ୍ଚ ଲାଷ୍ଟ ତକ୍ ଏଟା ହେଇଯିବା। ଆର୍ ସେ ଟାଇମ୍ରେ ଯଦି ଆପଣ ଆସ୍ତେ ଆର୍ ଦେଖବେ ଆଲୁର ସାଇଜ୍ କେନ୍ତା ହେଇଛେ, ତାର୍ ଗୁଣବତ୍ତା କେନ୍ତା ହେଇଛେ, ଯଦି ଜାନି ପାରତେ ବଲେ ଭଲ୍ ହେତା। ବେଲେ ଏଦି ରେଟ୍ କେତେ ଯାଏସି ଆଲୁ ଇଟା? ପାରମ୍ପରିକ ହିସାବେ ଯେନ୍ ବର୍ଷ ଯେନ୍ତା, ଏଇ ବର୍ଷ ଟିକେ ରେଟ୍ ଅଛେ ଆଲୁ ବୋଲିକି ରେଟ୍ ହେବା ଲାଗୁଛେ। ଗଲା ବର୍ଷ ଆମେ ବିକିଥିଲୁ 6 ଟଙ୍କା, 7 ଟଙ୍କାରେ ବିକିଥିଲୁ। ଏଇ ବର୍ଷ ଅମଲ ହେଲା ପରେ ଜଣା ପଡ଼ବା କେତେ କେତେ ରେଟ୍ ଯିବା ଯେ। ହଁ।